ଯାଉଛେ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାର 9 ନମ୍ବର ଦିନ। ଯେନ୍ ଗୋପପୁରେ ଯେନ୍ ମାହୋଲ ଆମେ ଦେଖୁଥିଲୁ 9 ଦିନ ଧରି କରି, ଆଏଜ୍ ସେଟା ଫିକା ଫିକା ଲାଗୁଛେ, କାଏଁ ଯେ କି କୃଷ୍ଣ ବଲରାମ ଆଜି ଗୋପପୁର ଛାଡ଼ି କରି ମଥୁରାକେ ପଲାବେ। ଦେଖୁନ୍ ସିଧାସଳଖ ଦୃଶ୍ୟ, ନନ୍ଦରାଣୀ ଯଶୋଦା ରହିଛନ୍, ଯାଙ୍କର ମନେ ବନେ ଦୁଃଖ ରହିଛେ, କାଏଁ ଯେ କି କୃଷ୍ଣ ପଲାବେ ଛାଡ଼ି କରି ମାଙ୍କୁ, ଗୋପପୁରରୁ ମଥୁରାକେ ପଲାବେ, ସେଥିଲାଗି ତାଙ୍କର ମନେ ଦୁଃଖ ରହିଛେ। ଆଉ ଇଆଡ଼େ ଯଦି କହେମା, ହଜାର ହଜାର ଗୋପପୁରବାସୀ ଆଜି ଇ ଦୃଶ୍ୟକେ ଦେଖବାର୍ ଲାଗି ନେ ଏକଜୁଟ ହେଇଛନ୍। ଆଉ ତାର ସାଙ୍ଗେ ଦୁଃଖ ବି ରହିଛେ, କାଏଁ ଯେ କି ଯଦି କହେମା କୃଷ୍ଣ ତାଙ୍କର ବାଲ୍ୟ ଲୀଳା ଦେଖେଇଥିଲେ, କୃଷ୍ଣଙ୍କର ପ୍ରେମ ଭକ୍ତିନେ ସମସ୍ତେ ଆତ୍ମବିଭୋର ହେଇ ପଡ଼ିଥିଲେ। ହେଲେ ଇ ଯେନ୍ କୃଷ୍ଣଙ୍କର ମଥୁରା ଗମନ କରବାର ପଡ଼ବା, ଅକ୍ରୁର ସାଙ୍ଗେ ଭଗବାନ କୃଷ୍ଣ ପଲାବେ, ସେଥିଲାଗି ଦୁଃଖ ଦେଖବାର୍‌କେ ମିଲୁଛେ। କିଛି ପ୍ରତିକ୍ରିୟା ନେମା। ମାଉସୀ, ଆଜି ପଲାବେ ଗୋପପୁର ଛାଡ଼ି କରି ମଥୁରାକେ କୃଷ୍ଣ, କେନ୍ତା ଲାଗୁଛେ ଆଜି ଆପଣଙ୍କୁ? ଦୁଃଖ ତ ନିଶ୍ଚୟ ଲାଗୁଥିବା। ବହୁତ ଦୁଃଖ ଲାଗୁଛେ। ଆଉ କୃଷ୍ଣ ଲୀଳା ତ ବହୁତ ଇଏ ହେ। ଆଉ କୃଷ୍ଣ ବଳରାମ ଥିଲେ ଗୋପପୁରରେ, ଏତ୍କି ଦିନ ଲୀଳା କରି ଆଇଲେ, ଯେନ୍ଟା କି ଜୀବନ୍ତ ଭଳିଆ ଲାଗୁଥିଲା। ଆଜି ଯେତେବେଲକେ ପଲେଇ ଯିବେ, ବହୁତ ଦୁଃଖ ଲାଗୁଛେ ଆଉ କଷ୍ଟ ବି ଲାଗୁଛେ କୃଷ୍ଣଙ୍କୁ ଛାଡ଼ି। ନିହାତି ଭାବେ ଯଦି କହେମା, ଆଗରୁ ଲୁକେ କୃଷ୍ଣଙ୍କର ବାଲ୍ୟ ଲୀଳା ଦେଖୁଥିଲେ, ସିଆଡ଼େ କଂସଙ୍କର ମଥୁରା ନଗରୀରେ କଂସଙ୍କର ରାଜୁତି ଚାଲିଥିଲା। ହେଲେ ଯଦି କହେମା, ଏବେ ସେ ସମୟ ଆସୁଛେ ଯେନ୍ଟା କି ଆଜି ଗୋପପୁରନେ ଯଦି କହେମା, ଆଜି ଧନୁଯାତ୍ରାର ଆଜି ଗୋପପୁରନେ ହଉଛେ ଲାଷ୍ଟ ଦିନ। ଇତାର ପରେ ଗୋପପୁରନେ ଆଉ କୌଣସି ପ୍ରକାର କାର୍ଯ୍ୟକ୍ରମ ନାଇଁନ। ଆଜି ହଉଛେ କୃଷ୍ଣ ବଳରାମ ସମସ୍ତେ ଅକ୍ରୁରଙ୍କର ସାଙ୍ଗେ ଗୋପପୁର ଛାଡ଼ି କରି ମଥୁରାକେ ଗମନ କରବେ। ଦେଖିପାରୁଥିବେ, ହଜାର ହଜାର ଲୋକେ ଇନେ ଏକତ୍ରିତ ହେଇଛନ୍। ଆଉ ଯଦି କହେମା, ଯାହା ମା ଯଶୋଦାଙ୍କର ମନେ ଦୁଃଖ ରହିଛେ, କଷ୍ଟ ରହିଛେ, ପୁତ୍ରକେ ଅଲଗା ନିକେ ପଠାବାର୍‌କେ ପଡୁଛେ ତାଙ୍କୁ। ନିହାତି ଭାବେ ଯେନ୍ ଉପାଖ୍ୟାନ ମାନେ ବି ରହିଛେ ପୁରାଣରେ ଯେ ଯଦି କାହା ମୁଖ ଅନାଇ ବଞ୍ଚିବି କଥା କୁହନ୍ତୁ, ଏନ୍ତା ଭିନ୍ନ ଭିନ୍ନ ପ୍ରକାରର ରହିଛେ ଉପାଖ୍ୟାନ ମାନେ, ଯେନ୍ଟା କି ମା କୃଷ୍ଣ ଆଉ ଯଶୋଦାଙ୍କର ବାତ୍ସଲ୍ୟ ମମତାକେ ସେଟା ଦର୍ଶେଇଥିସି। ଦେଖିପାରୁଥିବେ ଗୋପପୁରର କେନ୍ତା ମାହୋଲ ରହିଛେ। ହଜାର ହଜାର ଲୋକ ଗୋପପୁରବାସୀ ତ ଇମାନକୁ କହେମା ଆଉ ଅମ୍ବାପାଲି ବସବାସ ଇମାନେ ନୁହେଁ ସେ, ସମସ୍ତଙ୍କର ମନେ ଦୁଃଖ ଟିକେ ରହିଛେ। ଯଦି କହେମା, 9 ଦିନ ଧରି କରି ଗୋପପୁରବାସୀ କୃଷ୍ଣଙ୍କର ବାଲ୍ୟ ଲୀଳା ଦେଖିଲେ, ବନେ ଏନ୍ଜୟ ବି କଲେ, ହେଲେ ଯଦି ଆଜି କହେମା ବେଲେ ସମସ୍ତଙ୍କର ମନେ ଦୁଃଖ ରହିଛେ। ଆଉ କିଛି ପ୍ରତିକ୍ରିୟା। ମାଉସୀ, ଆଜି କୃଷ୍ଣ ପଲାବେ ଗୋପପୁର ଛାଡ଼ି କରି ମଥୁରା ନଗରୀ, କେନ୍ତା ଲାଗୁଛେ? ବହୁତ ଦୁଃଖ ଲାଗୁଛେ। ଆମେ 10 ଦିନ ଧରି କରି କୃଷ୍ଣକେ ଆମେ ଖେଲଉଥିଲୁ, ବୁଲଉଥିଲୁ, ହସଉଥିଲୁ, ଆଉ ଆଜ୍ ଛାଡ଼ି କରି ପଲେଇ ଯିବେ, ବହୁତ ଦୁଃଖ ଲାଗୁଛେ ଆମକୁ। ଆଉ ଏନ୍ତା ଲାଗୁଛେ କି ନି ଆମେ ବଞ୍ଚି ପାରମୁ କି ନି ବାଗିର ଲାଗୁଛେ। ନିହାତି ଯଦି କହେମା, କାଲି ଯାହା ଆମେ ଚିତ୍ର ଦେଖେଇଥିଲୁ ଯେ ଶବରୀର ଅଇଁଠା ଖାଇଥିଲେ ମହାପ୍ରଭୁ କୃଷ୍ଣ, ସିଆଡ଼େ ବ୍ରାହ୍ମଣୀ ମାନଙ୍କର ସାଙ୍ଗେ ଭୋଜନ କରିଥିଲେ। ହେଲେ ଆଜିର ଚିତ୍ର ଟିକେ ଭିନ୍ନ ଅଛେ, କାହିଁକି ଆଜି ମହାପ୍ରଭୁ କୃଷ୍ଣ ଗୋପପୁର ଛାଡ଼ି କରି ମଥୁରାକେ ଗମନ କରବେ। ଆଉ ଯିବାରଟା ନିହାତି ନିୟତିର ବିଧାନ ଅଛେ ଯିବାରଟା, ଯେ କି ପ୍ରବଳ ପ୍ରତାପୀ ଯେନ୍ କଂସ ରହିଛନ୍, ସେନେ ତାଙ୍କର ଦିନୁ ଦିନକେ ଅତ୍ୟାଚାର ବଢ଼ି ବଢ଼ି ଚାଲିଛେ। ସେଥିର୍ ଲାଗି ପୃଥିବୀ ପୃଷ୍ଠନୁ ପାପର ଭାରାକେ କମାବାର ଲାଗି କୃଷ୍ଣ ମହାପ୍ରଭୁ ମାନବ ରୂପରେ ହିଁ ଜନମ ନେଇଛନ୍।